ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆପଣମାନେ କି ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ। ଆଉ ଦେଖୁନ୍, ଇଟା ମନ୍ଦିର୍ ଯାଉଛୁଁ ବୋଲେ ଭୋରୁ ଗାଧି କରି ପଲେଇ ଯାଉଛୁଁ, ବନ୍ଧକେ ଯାଉଛୁଁ ଗାଧି। ବେଲେ ଯାଏସିଁ କପଡ଼ା ଶୁଖେଇ ଆମି ବଇନି, କପଡ଼ା ଶୁଖେଇଥିନି। ଫିର୍ ଛୁଆମାନକେ ବାହାର୍ କରବାର୍ ଅଛେ, ସବୁ ବାହାର୍ କରି କୁରା କରି ସ୍କୁଲ୍ ଯିବାର୍ ଅଛେ ବେଲେ କିନି ଜଲ୍ଦି ଶୁଖେଇ ଆଏସି ବଇନି। ଆଉ ଶୁଖେଇ ଦେସି ବଇନି। ଆମର୍ ଦୁଆରେ ଟିକେ ବେଶୀ ଖରା ନି ପାଏ। ବଡ଼ାପା ଘର୍ ଉପରକେ ଆସ୍ନି ଆର୍ ଶୁଖେଇ ଦେସି ବଇନି, ଆର୍ ଶୁଖେଇ ଆସ୍ନି ଦେଖୁନ୍। ଆଉ ଆଜି ତ ବେଶୀ କପଡ଼ା କୁପଡ଼ି ନି ନେଇନ, କମ୍ ନେଇଥିନି, ଶାଢ଼ୀ ଗୁଟେ, ନାଇଟି ଗୁଟେ, ଇ ସବୁ ନେଇଥିନି, ଆର୍ ବେଶୀ ନି ନେଇନ। ଯେନ୍ଟା ଥିବା ଘରେ ଗାଧି କାଚି କୁଚା ଦେମି ନ ବଇନି। ସକାଲୁ ବି ବନ୍ଧକେ କାଚବାର୍ ଲାଗି କଦରା ଲାଗ୍ସି, ଥଣ୍ଡା ଲାଗୁଛେ। ଇଥର ତ ବହୁତ୍ ଜଲ୍ଦି ଥଣ୍ଡା ପଲେଇ ଆସ୍ଲାନ ଦେଖୁନ୍। ଏତେ ଥଣ୍ଡା ନି ଲାଗୁଥାଇ ଅଲଗା ବର୍ଷ, ଇ ବର୍ଷ ବହୁତ୍ ଟିକେ ଥଣ୍ଡା ଲାଗୁଛେ। ପବନ୍ ମାରି ଦଉଛେ ନା ସକାଲୁ ସକାଲୁ, ବେଲେ ନି କହୁନ ଥଣ୍ଡା ଟିକେ ଲାଗୁଛେ। ଅଲଗା ଥର ଏତ୍କି ନି ଲାଗି, ଲାଗ୍ସି ଯେ କମ୍ ଲାଗ୍ସି। କାର୍ତ୍ତିକେ ତ ଆମେ ସବୁବେଲେ ଗାଧି କରି ମନ୍ଦିର୍ ଯାଉଛୁଁ, କିହେ ବି ଶାଲ୍ ଗୁଡ଼େଇ ଗୁଡ଼ା କରି କିହେ ନି ଯାଉଥାଇ। ଏବେ ତ ନି କହୁନ ଟିକେ ଥଣ୍ଡା ଲାଗୁଛେ ବେଲେ ଯେ ଯେନ୍ତା ଶାଲ୍ ବି ଗୁଟେ ଗୁଟେ ଗୁଡ଼େଇ ହେଇକରି ଯାଉଛନ୍। ଥଣ୍ଡା ଯେ ଆଉ ଲାଗଲେ ତ ଏଖା ଭଲ୍ ନି ଲାଗେ। ଆଉ ମତେ ତ ବହୁତ୍ ଥଣ୍ଡା ଲାଗ୍ସି। ମୁଇଁ ଥରେ ବଲାଙ୍ଗୀର୍ ଯାଇଥିନି, ୟସ୍ ବେଙ୍ଗନେ ଥିଲା ବେଲେ କିନି, ବେଲେ ମୁଇଁ ଖରାରେ ସେ ଛାତ୍ ଉପରେ ଥେନ, ସେତ୍କି ବେଲେକେ ଟିକେ ବେଶୀ ଥଣ୍ଡା ଲାଗୁଥାଏ। ବେଲେ ଛାତ୍ ଉପରେ ଥେନ, ବ୍ରଶ୍ କରି ଦଉଁ, ଟିଫିନ୍ ପତର୍ ଖାଇନୁ ଆଉ କିନି ଛାତ୍ ଉପରକେ ଯାଉଁ, ଯିକିନି ନାନୀ ଭାତ୍ ଭୁତି ସବୁ ହେନ ଖାଉନ୍, ନାନୀ ମୁଇଁ ପ୍ରାଚୀ କରି ନଉ। ଆରୁ ମୁହଁ କାନ୍ ପୁରା ଯେନ୍ତା ଦିଶୁଥାଇ ନି କହନ, ଖରାରେ ରହି ରହି କରି କଲା ପଡ଼ି ଯାଇଥେନ ମୁଇଁ। କାଁ ହେଲା ଯେ କାସି ମତେ ଖରାରେ ରହବାର୍ ଲାଗି। ତ ବେଶୀ ଖରାରେ ରହେଲେ ହେଲେ ଭଲ୍ ଲାଗ୍ବା କେଁ, ଭଲ୍ ନି ଲାଗେ। ତ ମୁଇଁ ସେତ୍କି ବେଲେ କାଁ ହେଲା ଯେ ଖାଲି ଖରା ନ ଥେନୁ। ଆଉ ଦେଖୁନ୍, ଇହାଦେ ବି ସ୍କୁଲ୍ ଯିବା ବେଲେ କିନି ତାହାକେ କେତେ କରି ଇଏ କରବ, ଛୁଆ ଅଛେ ତେଲ୍ ବେଲେ କିନି। ଦେଖୁନ୍, ଏବା ବ୍ରଶ୍ କର୍, ଏନ୍ତା କର୍, ସେନ୍ତା କର୍, ତାହାକେ ଭୁର୍ତାବାର୍କେ ପଡ଼ବା, କାଁ ଟିଫିନ୍ ନେବୁ, କାଁ ତାହାକେ ଶୁଇଥିବାର୍ କେତେ ପୁରା ଭୁର୍ତାବ, ତାର୍ ମନ୍ ଯେନ୍ଟା ଲାଗ୍ବା ସେଟା ହିଁ ନେବା। ଆଉ ଅଲଗାଟା କେତେ ଭୁର୍ତାବ ବି ସେ ନାଇଁ ଏଖା କହେବା। ସୋର୍ କରିଥିବାନ, ଯେନ୍ଟା କହିଥିବା ବେଲେ ସେଟା ସୋର୍ କରିଥିବାନ। କେନ୍ ଦିନ ମ୍ୟାଗି ବଲବା, କେନ୍ ଦିନ ଚାଉଲ୍ ବରା ବଲବା, କେନ୍ ଦିନ ସିଙ୍ଗଡ଼ା, ଇ ସବୁ ତାର୍ ଲାଗିଥିସି। ଆଉ ଛୁଆ ଅଛେ ତେଲ୍ ବେଲେ ତ ସେ ଏଖା ହେନ୍ତା କରବା, ଇ କାଣା ବଡ଼୍ ହେଲାନ ଯେ ବୁଝବା କେଁ। ଦେଖୁନ୍ କେନ୍ତା କରି ବ୍ରଶ୍ କରୁଛେ ଯେ, ଅରମାନ ଆସ୍ଲା ଆଉ କହୁଛେ, "ଏନ୍ତା ଏନ୍ତା ବ୍ରଶ୍ କର୍, ଟାଇମ୍ ହେଲାନ ଭାଇ" ବେଲା ଯେ ସେ ଏନ୍ତା ଏନ୍ତା ରେତି ଦଉଥିଲା। ଆଉ ମାମି ବିସ୍କୁଟ୍ ଖାଇକରି ଯିମି ବଏଲା। ମୁଇଁ ହଁ ବଏନି ବେଲେ ନି କହନ ଯେ ନାଟ୍ କରସି ଯେ। କେତେବେଲେ ବିସ୍କୁଟ୍ ଖାଇକରି ଯିମି ବଲବା, କେତେବେଲେ ବିସ୍କୁଟ୍ ନେଇକରି ଯିମି ବଲବା, ତାର୍ ଏଇ ସବୁ ଲାଗିଛେନ। ଆଉ ଟିକେ ଦୁରିଆକେ ଯାଏସନ୍ ବେଲେ ଥଣ୍ଡା ହେଇଯାଏସି। ପବନ୍ ମାରୁଛେ ନା, ସକାଲୁ ସକାଲୁ ବାଇକ୍‌ରେ ଯାଏସନ୍ ବେଲେ ଥଣ୍ଡା ହେଇଯାଉଛେ ତାହାକେ। ଛୁଆ ଅଛେ ତେଲ୍ ପବନ୍ ମାରୁଛେ ବେଲେ ତ ଆମକେ ମାନକେ ତ ଇଏ ଲାଗୁଛେ, ତ ଛୋଟ୍ ଛୁଆମାନେ ବେଲେ ଶାଲ୍ ଟୋପି ଗୁଡ଼େଇ ହେଇକରି ଯାଉଛନ୍। 7:30, 7 ବଜେ ସେମାନେ ସ୍କୁଲ୍ ଯାଇଥିସନ୍ ନ। ଜଲ୍ଦି ଯାଏସନ୍, 11, 11:30 ବଜେ ବି ଫିର୍ ବି ହେନ୍ତା ପଲେଇ ଆଏସନ୍। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗେ, ଲାଇକ୍, ସେୟାର, କମେଣ୍ଟ କରିବେ। ଆର୍ ଯେନ୍ ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ବିସ୍କୁଟ୍ ଖାଉଛେଁ ବଏଲା, ଆଉ ବିସ୍କୁଟ୍ ଖାଇମି ବଏଲା, ପାର୍ଲାଜି ବିସ୍କୁଟ୍ ଖାଇମି ବଏଲା, ତାହାକେ ପାର୍ଲାଜି ବିସ୍କୁଟ୍ ବି ଆନିଦେନି। ଦେଖୁନ୍, ସେ ନାଇଁ ବଏଲା। ଆଉ ଚୁନୁ ଭୁଜା ସିଙ୍ଗଡ଼ା ଖାଉଥିଲା, ଏ ତାର୍ ନୁକେ ଖାଇଗଲା। ମୋର୍ ମାଉସୀ ଘରେ ଇଟା ପହଞ୍ଚି ଆସ୍ଲେ। ଦେଖୁନ୍, ଇଟା ଆମର୍ ଘରକେ ନି ଆସେ, ଇଟା ବୁଲି ଆସିଛନ୍। ତ ଇଟା ପିଠା ଖୁଆନି ଘର୍, ତାକର୍ ଭାଞ୍ଜି ଘରକେ ଯାଉଛନ୍ ବେଲେ ଇଟା ଟିକେ ଆସ୍ଲେ। ଆସ୍ଲେ ବେଲେ କାଣା ନୁ ଶାଗ୍ ସୁଗି କାଣା, ତାକର୍ ଗାଁରେ ତ ବହୁତ୍ ଭଲ୍ ଲାଗ୍ସି ଶାଗ୍। ବେଲେ ସେ ଶାଗ୍ ସୁଗି କାଣା କାଣା ଆନି ଦେଇଥିଲେ ଆରୁ ଆସ୍ଲେ। କେତେ ଭଲ୍ ଲାଗ୍ସି ନି କହୁନ୍, ତାକର୍ ଅଗଲାପାଲିର୍ ଶାଗ୍। ବହୁତ୍ ଟେଷ୍ଟ ଲାଗ୍ସି। କେବେ ଗଲେ ଦେଖାମି ମୁଇଁ ତାକର୍ ଶାଗ୍ ସୁଗି। ଯେନ୍ତା କରି ରାନ୍ଧ୍ଲେ ବି, ଖଡ଼ିଲେ ବି ତାକର୍ ଶାଗ୍ ଭଲ୍ ଲାଗ୍ସି, ବହୁତ୍ ଟେଷ୍ଟ ଲାଗ୍ସି। ଇଟା ମୋର୍ ସାନ୍ ମାଉସୀ, ଆଉ ମୋର୍ ଶାଶ୍, ମାଉସୀ ଶାଶ୍, ବଡ଼୍ ମା ମାନେ କିନି ସାତ୍ଟା ଭଉଣୀ। ବେଲେ ଇଟା ମୋର୍ ସାନ୍ ମାଉସୀ ଶାଶ୍, ଆଉ ଗୁଟେ ବଡ଼୍ଟା ଆଉ ମୋର୍ ଶାଶ୍ କରି ଖରାପ୍ ହେଇଗଲେନ। ଆଉ ଅଛନ୍ କେତେଟା, ଆଉ ପାଞ୍ଚଟା ଅଛନ୍। ଆଉ 9 ବଜେ ପହଞ୍ଚିଥିଲି ନ ବେଲେ କିନି, କାଣା ଖାଇବ ମାଉସୀ ବନି ବେଲେ, କାଣା ଭୁଜା ସିଙ୍ଗଡ଼ା ଆନିଥିନି, ଇଟା ସିଙ୍ଗଡ଼ା ଆନିଥିନି ବେଲେ, ଦି ଖାଇ ନାଇଁ ମନ ଭୁଜା ସିଙ୍ଗଡ଼ା ବଏଲେ। ଆଉ ମୋର୍ ମାଉସୀ ମାନେ ବହୁତ୍ ଭଲ୍, ବହୁତ୍ ସୁନ୍ଦର୍ ପୁରା ନି କହନ। ମୋର୍ ଶାଶ୍ ବି ଥିଲେ ଯେ ବହୁତ୍ ସୁନ୍ଦର୍। ଇହାଦେ ବି ମୋର୍ ଶାଶ୍‌ର କଥା କହିଦେଲେ ଆପଣମାନେ ମତେ ବହୁତ୍ ଖରାପ୍ ଲାଗ୍ସି, ବହୁତ୍ ଭଲ୍ ମୋର୍ ଶାଶ୍ ବି। ଆଉ ମୋର୍